ବର୍ତ୍ତମାନର ଡବଲ ଇଞ୍ଜିନର ସରକାର କହୁଛନ୍, ତାକର ବିଶାରଦ ମାନେ ନୂଆ ନୀତି ନିୟମ ପ୍ରଣୟନ କରିଛନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଯେନ୍ ଚାଷୀ ମାନକର ନାଁରେ, ନିଜର ନାଁରେ ଜମି ପଟ୍ଟା ନାଇନ, ଯେନ୍ ମାନେ ଭାଗ ଚାଷୀ ଆନ୍ କିମ୍ବା ଯେନ୍ ମାନକର ନାଁରେ ଜମି ପଟ୍ଟା ନାଇନ, ସେମାନେ ଧାନ ଚାଷ କରି ନାଇଁ ପାରନ୍, ଗଞ୍ଜେଇ ଚାଷ କରି କରି ବିକ୍ରି କରୁନ୍। ସରକାର ଗଞ୍ଜେଇ ମଣ୍ଡି ଖୁଲବେ। ଗଞ୍ଜେଇକେ ଯେନ୍ ଅବୈଧ ବୋଲିକରି କୁହା ହେଇଥିଲା, ଓଡ଼ିଶା ପ୍ରଦେଶରେ ଗଞ୍ଜେଇ ବିକବାରଟା ଚାଷୀ ମାନକର ଲାଗି ସବୁଥିରୁ ଗୁଟେ ଉତ୍କୃଷ୍ଟ ପଲିସି ହେଇକରି ରହେବା, ଇଟା ସରକାର ବାହାଦୁର କହୁଛନ୍ ଆଜ୍ଞା। ଜଣେ ଯଦି ତାର କ୍ଷେତରୁ ଧାନ ଅମଲ କରି କରି ଯଦି ମଣ୍ଡିରେ ବିକି ନାଇଁ ପାରଲା, ସେ ଚାଷୀ କାଁ କରବା ଆଜ୍ଞା? କଳାହାଣ୍ଡି, କୋରାପୁଟ ବାଗିର ଜାଗାରେ ଯେନ୍ତା ଲୁକି ଚୁରେଇ କରି ଗଞ୍ଜେଇ ଚାଷ କରୁଛନ୍, ଚାଷୀ ସେ ଗଞ୍ଜେଇ ଚାଷ କରବା। ବିଗତ 24 ବର୍ଷର ତଳର ସରକାର ଯେନ୍ 24 ବର୍ଷର ଶାସନ କରିଛନ୍ ବିଜୁ ଜନତା ଦଲ ବାଲେ, ସେମାନେ କାଣା କରିଛନ୍ ନାଇଁ କରିଛନ୍, ଇଟା ଇହାଦେ ବିଷୟ ନୁହେସେ ଆଜ୍ଞା। ଲୋକ ଇଟା ପରିବର୍ତ୍ତନ ଚାହିଁଲେ ଯେ ଯେନ୍ ସରକାର ନୁ ଆଶା ନାଇଁ ଥାଇ, 24 ବରଷ ଭିତରେ ଯେନ୍ କାମ କରି ନାଇଁ ପାରି, ବର୍ତ୍ତମାନର ଭାରତୀୟ ଜନତା ପାର୍ଟିର ସରକାର ସେଟା କରବା ବଏଲେ ଲୋକ ସତ୍ତା ପରିବର୍ତ୍ତନ କଲେ। ଆର୍ ଆମର ଇହାଦେ ବର୍ତ୍ତମାନ ଯେନ୍ ଡବଲ ଇଞ୍ଜିନର ସରକାର ଅଛେ, ଫୁଲମାଲ ପିନ୍ଧେଇ ହେବାର ସରକାର ହେ, ଷ୍ଟେଜ ଉପରେ ଡ୍ୟାନ୍ସ ଦେବାର ସରକାର ହେ, ଖାଇବେ, ପିଇବେ, ଏଶ କରବେ, ବିଦେଶ ଗସ୍ତରେ ଯିବାର ସରକାର ହେ, ନୂଆ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧେଇ ହେଇକରି ଦେଖେଇ ହେବାର ସରକାର ହେ। ବାକି କାମ କିଛି ନାଇଁ କରବାର। ଯେନ୍ ଦୁଇ ତିନ୍ ଚାର୍ ଥର ହାରିଛନ୍ ଆର୍ କୋଟି ବାଟେ ଖର୍ଚ୍ଚା ହେଇଛେ, ପିସି ମାଧ୍ୟମରେ ହଉ, ଖାର ପକା ମାଧ୍ୟମରେ ହଉ, କୌଣସି କିସମେ ଆଜ୍ଞା, କୌଣସି ପ୍ରକାରେ ଯେଣ ତେଣ ପ୍ରକାରେଣ ଇମାନେ ଖାଲି ପଇସା ନିଜର ପକେଟ ଗରମ କରବାର ବୁଦ୍ଧି ଥିବାର ସରକାର ଏଇଟା। ଗରିବ ଦୁଖୀ ଚାଷୀ ମୂଲିଆକର ସରକାର ଇମାନେ ନୁହେସନ୍ ଆଜ୍ଞା। ବର୍ତ୍ତମାନର ସରକାର ଡବଲ ଇଞ୍ଜିନର ସରକାର ଆଏବାର ବି ତାକର ଆଜ୍ଞା ଦୀର୍ଘ 2-2.5 ବର୍ଷ ହେଇଗଲାନ। ଯେ ଲୋକଙ୍କର ବିଚାର ଥିଲା, ବିଗତ 24 ବର୍ଷ ଯେନ୍ମାନେ ଶାସନ କରିଛନ୍, ସୂତା ମିଲ୍ ବୁଡ଼ାଲେ ବରଗଡ଼ ଜିଲ୍ଲାରେ, ଚିନି କଳକେ ବୁଡ଼ାଲେ, ଯେତ୍କି ଯେତ୍କି ଥିଲା ଚାଷୀର ଜିଇଁବାର ଖାଇବାର ମାଧ୍ୟମ ସବୁଟାକେ ବନ୍ଦ କରାଗଲା। ଲୋକଙ୍କର ବିଶ୍ୱାସ ଥିଲା ଯେ ଇମାନେ ଶାସନକେ ଆଇଲେ ହିଁ ସବୁ ଜିନିଷ ପ୍ରଚଳିତ ହେଇପାରବା। ଯଦି ଇହାଦେ ଚିନି ମିଲଟା ଚଲୁଥିତା, ବହୁତ ଲୋକ କୁସେର ଚାଷ କରତେ, ଧାନ କମି ଯାଏତା। ଯଦି ସୂତା ମିଲ ଚଲୁଥିତା, ବହୁତ ଲୋକ ଏନଗେଜ ହେଇପାରତେ। ଇହାଦେ ସମସ୍ତେ ବସ୍ତା ବୋହି ଯାଉଛନ୍ ଆମର ଯୁବ ସମାଜ ପିଲାମାନେ ଆଜ୍ଞା, ଯୁବ ସମାଜ ବସ୍ତା ବୋହି ଯାଉଛନ୍। ବର୍ତ୍ତମାନର ସରକାର କହେଲେ ନିର୍ବାଚନ ତାକର ବୈତରଣୀ ପାର ହେବାରକେ ଚାଷୀର ବୋନସ ସବସିଡି 800 ଟଙ୍କା ବୃଦ୍ଧି କରାଯିବା କୁଇଣ୍ଟାଲ ପିଛା, 3100 ଟଙ୍କା ଚାଷୀକେ ଦିଆଯିବା ଗୁଟେ ପଟରେ ଘୋଷଣା ହେଲା, ଆର୍ ସେଟାକେ ପାରିତ ବି କରାହେଲା, କ୍ୟାବିନେଟ ନିଷ୍ପତ୍ତି ବି ନିଆ ହେଲା। କିନ୍ତୁ ଯେତ୍କି ଦୟନୀୟ ଆର୍ ଗୁଲଗୁଲା ଅବସ୍ଥାଟେ ସରକାର ବାହାଦୁର ବର୍ତ୍ତମାନ ଚାଷୀକେ କରିନେଲେନ ଯେ ଆର୍ ଚାଷ କରବାରଟା ସହଜ ହେଇକରି ନାଇନ ଆଜ୍ଞା। ଗତ ବର୍ଷ ବଂଶାବଳୀର ନିୟମ ପ୍ରଣୟନ କଲେ, ତାର ପରେ ଚାଷୀମାନେ ଯେତେବେଲକେ ରାଜରାସ୍ତାରେ ଆନ୍ଦୋଳନ କଲେ, ସେହି ନୀତି ନିୟମକେ ସରଳୀକରଣ କରାଗଲା। ଆଶା ଥିଲା ବିଭିନ୍ନ ଆନ୍ଦୋଳନକେ ଦେଖିକରି ସରକାର ନିଶ୍ଚିତ ଭାବେ ଚାଷୀ ଉପରେ ଗୁଟେ କୋହଳ ମନୋଭାବ ପ୍ରୟୋଗ କରବେ ବୋଲିକରି, କିନ୍ତୁ ବର୍ତ୍ତମାନ ଯେନ୍ ସ୍ଥିତି ହେଇଛେ, ଇହାଦେ ସରକାର ଆର୍ ଟିକେ ନୀତି ନିୟମକେ କଡ଼ା କରି ନେଇଛନ୍ ଯେ ଚାଷୀ ପଞ୍ଜୀକରଣ ଯେନ୍ ହେବା ଆଜ୍ଞା, ଚାଷୀର ପଞ୍ଜୀକରଣ ହେବା, ଚାଷୀ ରେଜିଷ୍ଟ୍ରେସନ କରିଯିବା ନିଜର ପାଖିଆ ପାଖିଆ ପ୍ୟାକ୍ସ ମାନକୁ, ସେହି ଜାଗାରେ ନିଜର ନାଁରେ ଯଦି ଚାଷୀର ପଟ୍ଟା ନାଇନ, ତାର ରେଜିଷ୍ଟ୍ରେସନ ହେଇ ନାଇଁ ପାରେ। 100ରୁ 95% ଚାଷୀ ତାକର ରେଜିଷ୍ଟ୍ରେସନ କରି ନାଇଁ ପାରନ୍। ପୁଣି ଚାଷୀ ଆନ୍ଦୋଳନ ହେବା, ପୁଣି ରାଜରାସ୍ତାକେ ଆଏବେ। ତାର ପରେ ସରକାର ଫେର ସରଳୀକରଣ କରମୁ ବୋଲବେ। ଇଟା ପ୍ରୋସିଜର ଆଏ ଆଜ୍ଞା, ପ୍ରୋସିଜର ଆଏ। ଜାନି ବୁଝି କରି ହଇରାଣ ହରକତ ଇହାଦେ ଚାଷୀ ଆନ୍ଦୋଳନରେ ବସବା ରୋଡ ଉପରେ କି ଲଗାଣ ବର୍ଷା ଯେନ୍ ଦୈବୀ ବିଶେଷକେ ଚାଷୀର ଉପରେ ଦାଉ ସାଧଲା ଆଜ୍ଞା, ଚାଷଟା ଲେଟ ହେଇଗଲା। ଇହାଦେ ଇ ପରିସ୍ଥିତିରେ ଯେନ୍ ମାସେ ଟାଇମ ଅଛେ, ସେଥିର୍ ଲାଗି ଚାଷୀ ଫେର ରାଜରାସ୍ତାକେ ଆସିକରି ଆନ୍ଦୋଳନ କରବା, 3100 ନାଇଁ ପଛେ ଦେଇଥିତେ ଆଜ୍ଞା, ଏଡ଼କି ଗୁଲଗୁଲା ଅବସ୍ଥାଟେ ଚାଷୀର ଉପରେ ନାଇଁ କରବାର ଥିଲା। ଆର୍ ଇ ଚାଷୀ ଭାଇମାନକୁ ବି ବାର ବାର ଆମର ଅନୁରୋଧ ରହୁଛେ, ଆପଣମାନକୁ ସଂଗଠିତ ହଉନ୍, ଗୁଛା ହଉନ୍, ଏକତାଟାକେ ବଫୁ ବନଉନ୍, ସରକାର ପାହାତଲେ ଗିରବା, ବାର ବାର ଅନୁରୋଧ ରହୁଛେ। ଗୁଟେ ଚାଷୀ ରେଜିଷ୍ଟ୍ରେସନ କରାବାର୍‌କେ ନାଇଁ ଯାଉନ୍ ଆଜ୍ଞା। ଆର୍ ଯଦି ବାହାରର ରାଜ୍ୟରୁ କି କୌଣସି ଭଟାର ଦେଶରୁ ଯଦି ଆମର ଇନକେ ଧାନ ରପ୍ତାନୀ ହଏ ବେଲେ ରୋଡ ରାସ୍ତାରେ ନିଆଁ ଜଲବା। ସୁଭାଷ ବୋଷର ନୀତି ଅବଲମ୍ବନ କରମୁ। ଛତିଶଗଡ଼ର ଗୁଟେ ଧାନ ନାଇଁ ପଶି ପାରେ ଆଜ୍ଞା। ଆମର ଇନୁ ବି ଦୟାନିଧି ମେହେର ଅଛନ୍ ଯେ ଗୁଟେ ଗୁଟେ ଗାଡ଼ିନୁ 100 ଟଙ୍କା, 150 ଟଙ୍କା ନେଇକରି ଆମର ଇନିର ମିଲ୍ ମାନକୁ ପସଉଛନ୍ ଆଜ୍ଞା। ଆମର ଇନିର ଲୋକାଲ ଲୋକମାନେ ସେ କାମ କରୁଛନ୍। ଚାଷୀ ନିଜେ ନିଜେ ଅବସ୍ଥା ପାଇବାର ଲାଗି ନିଜେ ଦାୟୀଦାର ଆଜ୍ଞା, ନିଜେ ଦାୟୀଦାର। କାଁ ହେଲା ଯେ ଆମେ ଜିଲ୍ଲାପାଲ କିଏ ଆଜ୍ଞା, ଜିଲ୍ଲାପାଲ କିଏ, ଏମଏଲଏ କିଏ? ଆପଣମାନେ ଦେଖି ସାରିଛନ୍, ଗତ ଥର ଏମଏଲଏ ମାନକର ଘରକେ ଗଲେ, ଜିଲ୍ଲାପାଲର ଦ୍ୱାରସ୍ଥ ଥିଲେ, ସେ ମୁଇଁ କିଛି ନାଇଁ ପାରେ ବୋଲି ହାତକେ ଟେକି ନେଲେ, ଟେକି ନେଲେ। ବରଗଡ଼ ଇତିହାସରେ ଏପରି ଜଣେ କଲେକ୍ଟର ଜିଲ୍ଲାପାଲ ଯେନ୍ ଅଛନ୍, ଏନ୍ତା ଜିଲ୍ଲାପାଲ ଆର୍ ବରଗଡ଼ ସହରେ ବରଗଡ଼କେ ନାଇଁ ଆସି ଆଜ୍ଞା। ଏଇଟା ଗୁଟେ କଳଙ୍କିତ ଅଧ୍ୟାୟ। ଏମଏଲଏ ମାନେ ଟାଇମ ମାଗଲେ ଚାଷୀ ମାନକୁ, ମୁଖ୍ୟମନ୍ତ୍ରୀ ସାଙ୍ଗେ କଥା ହଉଛୁ ଆମେ ବଏଲେ ସେନୁ ଜଣା ଗଲା ଯେ ତାକର ପାୱାର ମାନେ ବି ପୁରା ଜିରୋ ପାୱାର, କୌଣସି କଥା ରିସିଭ କରା ନାଇଁ ଗଲା। ଇମାନକର ଖାଲି ଜିଭେ ହାଡ଼ ଅଛେ ଆଜ୍ଞା। ଆର୍ ଇମାନେ କହୁଛନ୍ ସେ ହାଡ଼ ଥିଲା ଜିଭ ବାଲେ କହୁଛନ୍, ଠନ୍ ଠନ୍ ଧାନ ନିଅ, ଠନ୍ ଠନ୍ ପଇସା ଦିଅ। ଯେତେବେଲକେ ଠନ୍ ଠନ୍ ଭୋଟ ଦିଆ ହେବା, ସେ ସମୟାକେ ଆଜ୍ଞା ମୁଇଁ ହେଥିର୍ ଲାଗି ପଦେ ଆଗରୁ କହିଛେଁ, କୁଆ ମାରବୁ ବାଲୁତ କାଲେ, ଆର୍ ନେତା ମାରବୁ ଇଲେକ୍ସନ ବେଲେ, ଭୋଟ ବେଲେ ଆଜ୍ଞା, ଭୋଟ ଆକାରେ ଜବାବ ଦିଆଯିବା, ଏମାନେ ସବୁ ଜାନୁଛନ୍। ଫେର୍ ବି ଯେତେବେଲକେ ନିର୍ବାଚନ ହେବା, ମଦ, ମାଂସ ଆର୍ 500 ନେଇକରି ସମସ୍ତେ ତରି ନେଇକରି ଯେନ୍ ପ୍ରକାର ବିଧି ବ୍ୟବସ୍ଥାଟେ କରିନେବେ, ଖନେ ହାତ ଟିକେ ଟିକେ ଥୁଇ ନେବେ, କରିଆ ଖନେ ଉଡ଼େଇ ନେବେ। ତାରପରେ ସେ ଚାଷୀ ଫେର୍ ତରଲି ଯାଉଛେ ଆଜ୍ଞା। ଚାଷୀ ସଂଗଠନର ଜଣେକେ ଏମଏଲଏ ବନଉନ୍, ଗୁଟେ ନିରୋଲ ନିର୍ମାୟା ଲୋକ ଗୁଟେକେ, ନିର୍ଭୀକ ଲୋକ ଗୁଟେ, ନିସ୍ୱାର୍ଥପର ଲୋକ ଗୁଟେକେ ଏମଏଲଏ ମାନେ ବନଉନ୍। ବରଗଡ଼ ଜିଲ୍ଲାର କଥା କହୁଛେଁ ମୁଇଁ। ଆମର ୱାର୍ଡ ମେମ୍ବର ବି ଚାଷୀ ରହୁ, ସରପଞ୍ଚ ବି ଚାଷୀ ରହୁ, ଜିଲ୍ଲା ପରିଷଦ ବି ଚାଷୀ ରହୁ। ଯେତେବେଲକେ ଆନ୍ଦୋଳନ ହଉଛେ, ଉପକୂଲିଆ ମାନେ ଯେ ନୀତି ନିୟମ ବନଉଛନ୍, ତାର ବିରୋଧ କଲେ ସରପଞ୍ଚ ନୁ ୱାର୍ଡ ମେମ୍ବର ତକ୍ ଏମଏଲଏ ମାନେ ସମସ୍ତେ ଯଦି ରାଜରାସ୍ତାରେ ବସବେ, ତାପରେ ସରକାର ଆର୍ ହେ ପ୍ରକାରର ଭୁଲ ନାଇଁ କରେ ଆଜ୍ଞା। କିନ୍ତୁ ଆମେ ଯେନ୍ ମାନକୁ ନିର୍ବାଚିତ କରି କରି ପଠେଇଛୁଁ, ଚାଷୀର ଦୁଃଖ ଗୁଲଗୁଲା ଶୁନବେ ବୋଲି କରି, ସେମାନେ ଯାଇକରି ଲେଞ୍ଜ ହଲଉଛନ୍ ତାକର ନୁ ଆଜ୍ଞା, ମନ୍ତ୍ରୀ ପଦର ରେସ୍‌ରେ ରହୁଛନ୍। କେନ୍ତା କରି ଚାଷୀ ସୁଧିରବା, କେନ୍ତା କରି ଚାଷର ବ୍ୟବସ୍ଥା ସୁଧିରବା? ଖାଲି ଦିନ ଆର୍ ରାତ ଯଦି ଆମେ ଆନ୍ଦୋଳନ କଲା, ଚାଷୀ ଚାଷ କରବା କେତେବେଲେ? ସେହି ଦୃଷ୍ଟିରୁ ସମସ୍ତେ ମିଳିମିଶି କରି ଗୁଟେ ପ୍ରୟାସ କରୁଁ, ଧାନ ଚାଷ ଛାଡ଼ି କରି ଆଜ୍ଞା ଗଞ୍ଜେଇ ଚାଷ କରୁଁ, ଗଞ୍ଜେଇ ଚାଷ କରୁଁ। କେତେ ଲୋକକୁ ସରକାର ଆରେଷ୍ଟ କରବା, ତାକର ଜେଲ ଭିତରେ କେତେ ଜାଗା ଅଛେ, ଚାଷୀ ବି ଦେଖବା ଆଜ୍ଞା। ଜବ ତକ ଚାଷୀ ସମାଜ ସଂଗଠିତ ନାଇଁ ହେବେ, ସେତକି ଦିନ ତକ ତାକର ଜୁଲୁମ ଅତ୍ୟାଚାର ଚାଲିଥିବା। ଆର୍ କେତେ କେତେ ନିୟମ ବି ବନାବେ ଆଜ୍ଞା, ଆର୍ ବହୁତ ନିୟମ ବନାବେ। ଇ ତାକର ଉଡ଼ାଜାହାଜ ବସବାର କେ, ଉଡ଼ାଜାହାଜ ନୁ ବୁଲବାର କେ ପଇସା ଅଛେ, ବିଦେଶ ଗସ୍ତର ଲାଗି ପଇସା ଅଛେ, ଆଡଭର୍ଟାଇଜମେଣ୍ଟ ଲାଗି ପଇସା ଅଛେ, ରଙ୍ଗ କଲର ବଦଲାବାର ଲାଗି ପଇସା ଅଛେ, କିନ୍ତୁ ଚାଷୀକେ ବୋନସ ପଇସା ଦେବାର ଲାଗି 3100 କହୁନ କହୁନ କହି ନେଇଛନ୍ ଆଜ୍ଞା। ଅନେକ ପ୍ରକାରର ନୀତି ନିୟମ ପ୍ରଣୟନ ହଉଛେ। ଯେ ବି ଚାଷୀଆ ଧାନ ତ ବାହାରୁଛେ ଆଜ୍ଞା, ଖେତୁ ବାହାର କରୁଛେ, ତାର ଲାଗି ନୀତି ନିୟମ କାହିଁକି ରହବା ଆଜ୍ଞା? ଏତେ ନୀତି ନିୟମ କାଁ କରି ରହବା? ଜଣେ ତ ଦୁଇଥର ତିନିଥର ଗୁଟେ ପ୍ୟାକେଟ କେ ନାଇଁ ବିକବାର ଆଜ୍ଞା, ତାର ଖେତୁ ସେ କଠିନ ପରିଶ୍ରମ ଝାଲ ନାଲ କରି କରି ମୁଡ୍ ତଲ ଗିଜ ଉପର କରି କରି ସଂସାରର ଚିନ୍ତା କରଛେ। ଆର୍ ଅନ୍ନଦାତା ଚାଷୀର ସାଙ୍ଗେ ସରକାର ଗୁଟେ ଆଡ଼େ କହି ନଉଛନ୍, ନୌଟଙ୍କି କରୁଛନ୍, ନକଲି ଚାଷୀ ବୋଲି ନଉଛନ୍, ଆର୍ ଗୁଟେ ଆଡ଼େ ଚାଷୀର ଉନ୍ନତି ହେଇଛେ ବୋଲଛନ୍, ଆର୍ ଗୁଟେ ଆଡ଼େ ସାରର ରେଟ୍ ବଢ଼େଇ ନେଲେ ଦୁଇ ଗୁଣା ଆକାଶ ଛୁଆଁ ଆଜ୍ଞା। ସବୁଥିର ରେଟ୍ ବଢ଼ିଗଲା। ଭୁବନେଶ୍ୱରରେ ନୂଆ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧିକରି, ଚଷମା ମାଖିକରି, ଏସି ଭିତରେ ବସଲା ଲୋକ ଚାଷୀର ଦୁଃଖ ବୁଝବ ତମେ? ଆର୍ ନୀତି ନିୟମ ଯେନ୍ ମାନେ ପ୍ରଣୟନ କରଛ, ଇଟାକେ ବନ୍ଦ କର, ନାଇଁ ତ ସରକାର ଟଲବାର ଇଟା ପ୍ରାରମ୍ଭିକ ସୂଚନା ହେ। ଏନ୍ତା ସରକାର ନାଇଁ ରହିପାରେ ଯେନ୍ ମାନେ ଚାଷୀ ବିରୋଧୀ ସରକାର ଆନ୍ ଗରିବ ଦୁଃଖୀର ସରକାର ନୁହେସନ୍। କହବାର୍ କେ ଖାଲି କହି ନଉଛ ଲୋକଙ୍କର ସରକାର ଆମେ ବୋଲି। ମୌଜ ମସ୍ତି ମସଗୁଲରେ ଥିବାର ସରକାର ତମେ, ଯେନ୍ଟା କି ସ୍ପଷ୍ଟ ଜଣା ପଡୁଛେ। ପ୍ରତ୍ୟେକ ଚାଷୀ ସମାଜ କହି ବସଲେନ, ଆର୍ ପ୍ରତ୍ୟେକ ଘରର ଲୋକ ଚାଷୀ ହଉଁ ଆଜ୍ଞା। ବରଗଡ଼ ଜିଲ୍ଲାର ପ୍ରତ୍ୟେକ ଚାଷୀ, ମୋର ବଡ଼ ବଡ଼ଖା ମେନ୍ତା ଲୋକକୁ, ମୋର ମା ଭଉଣୀ ମାନକୁ, ମୋର ମା ମାଉସୀ ମାନକୁ, ମୋର ଗୁରୁ ଗୁରୁଜନ ମାନକୁ ଅନୁରୋଧ ହେ ଆଜ୍ଞା, ଏକତା ହଉନ୍, ସଂଗଠିତ ହଉନ୍, ବଫୁକେ ଠାନକେ ରଖୁନ୍, ମିଳିମିଶି କରି ରହେମା। ଆର୍ ଚାଷୀର ଗୁଲଗୁଲା ଯେନ୍ତା ନାଇଁ ହେବା, ସେଥିର୍ ଲାଗି ହାତେ ଗୁଡ଼େ ସହଯୋଗ ସରକାର ବାହାଦୁର ବି କରବେ ବୋଲି ଆଶା ପୋଷଣ କରୁଛୁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।